ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଜିର୍ ଫ୍ରେଶ୍ ଭିଲେଜ୍ ସମସ୍ତଙ୍କୁ ୱେଲକମ୍। ସାଙ୍ଗମାନେ, ଦେଖନ୍ ଆଜି ମର୍ଣ୍ଣିଂ ମର୍ଣ୍ଣିଂ କାଣା ବନା ହେଇଛେ। ବ୍ରେଡ୍, ଆମଲେଟ୍ ଆଉ ଚାଏ, କ୍ଷୀର ଚା। ସକାଳ ସକାଳ ଆଜି ଚାଲିଛି ବନା। ଚାଲୁନ୍ ଦେଖାମି ଦୁଇ ଜଣକେ କାଣା କରୁଛନ୍। ବାବା। ସେନ୍ସ ବି ଆସିବାକୁ ପଡିବ ନା, ତାର ସେନ୍ସର କ୍ରିଏଟ୍ କରିବାର ଅଛି। ସେ କାନ୍ଦିଲେ ହିଁ ଭଲ ହେ। ଚାଏ ବ୍ରେଡ୍ ରେଡି ସାଙ୍ଗମାନେ, ଚାଲୁନ୍ ଏବେ ନେଇଦେମା। ଚାଲ ବାବୁ, ଗଲା ଖାଇ ଆସ। କାଣା କାଣା ରୋଷେଇ କରିଛେ ସାଙ୍ଗମାନେ ଦେଖନ୍। ଇନ ଚିଙ୍ଗଡ଼ି ଭାଜି କରି ରଖିଦେଇଛେ, ଇନ ଲାଲ ଭାଜିକେ ରୋଷେଇ କରି ସାରଲିନ। ଆର୍ ଇଟା ହଉଛେ ମାଛ୍ ଭଜା କରବି ଇଟା। ଆର୍ ଇଟା ହେଲା ମାଛ୍‌ର ଅଣ୍ଡା, ଦେଖିପାରୁଥିବେ ଇନ। ଆର୍ ଇନ ଦୁଇ ପିସ୍ ଚିଙ୍ଗଡ଼ି ରଖିଦେଇଛେ ବାବୁ ଲାଗି। କେନ୍ତା ଦେଖାଯାଉଛେ ଚିଙ୍ଗଡ଼ି କଷା ଦେଖନ୍, ବଢ଼ିଆ ଦେଖାଯାଉଛେ ନା? ତାପରେ ଭାଜବି ଇଟା। ନେଇ କରବାର୍ ତ ସାଙ୍ଗମାନେ, ମୋର୍ ଲାଡୁକେ ଦେଖଉଛେ, ଚାଲନ୍ କେନ୍ତା ଶୁଏଇ ଦେଇଛେ ତାକେ। ମା ତଲେ ଶୋଇଛ, ସୁନ ପାପା। ମାଛ୍ ଅଣ୍ଡା କେନ୍ତା ଭାଜୁଛେ ଦେଖ ସାଙ୍ଗମାନେ। ଦେଖାଯାଉଛି ପୁରା ଏକଦମ ଟେଷ୍ଟି ଟେଷ୍ଟି। ମାଛ୍ କେନ୍ତା ଭାଜୁଛେ ଦେଖନ୍ ସାଙ୍ଗମାନେ। କାଣା ଖାଉଛ? ଏଟା ଚିଙ୍ଗୁଡ଼ି। ଏଟା ଭାଙ୍ଗଡ଼ା ପିସ୍। भांगड़ा? भांगड़ा गोवा का स्पेशल है। अच्छा। और ये साग और दही कड़ी और चावल है। କେନ୍ତା ଲାଗୁଛେ? और ये ଚିଙ୍ଗଡ଼ି ऐसा खाओगे तो मजा आएगा। ଆଚ୍ଛା, ଭଲ୍ ଲାଗୁଛେ? एकदम टेस्टी है। ଚାଲ, ଖାଇନିଅ, ଖାଇନିଅ। ଦେଖନ୍ ଦୁଇଟା ଛୁଆକେ କାଣା କରୁଛନ୍ ଯେ ସାଙ୍ଗମାନେ। ଆଉ ଆଜିର୍ ଭିଡିଓ ଏତ୍କି ଥିଲା ସାଙ୍ଗମାନେ। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ରହିଲି, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ।